ହାଏ ଫ୍ରେଣ୍ଡସ୍, ତ ଆମେ ଇଟା ଏତେ ସଜେଇ ଧଜେଇ ହେଇକରି କାହିଁ ବାହାରଲୁ କହୁନ୍ ତ? ଆମେ ଯାଉଛୁ ଆଜକା ନିନି ଲାଗି କ୍ରିସମସ ସପିଂ କରି। ତ ଇଟା ଗୁଟେ ଦାଦାଟେ ପାଇ କରିଛନ୍ ନିନିକେ। ଆଇଲା ଦିନୁ ତ ଅକଲିଆ ଦେଖୁଛେ ମୁହଁ ମାନକେ, କାହାରି ନ ପାଇନି ହେବା। ତ ଆଜକା ଇଟା ଟିକେ ଯାଇଛେ ଯେ ଟିକେ ମେତାନ ଧରସି ବଇଲେ ଆର୍ ଧରିଛନ୍। ତ ଇଟା ଆମେ ପଲେଇ ଆସ୍ଲୁ ଦେଖୁନ୍ ଦୁକାନକେ ବୁଆଗୁ। ଦୁକାନ ଦେଖିଦେଲୁ ଯେ କେତେ ବଢ଼ିଆଟା ଗୁଟେ ନେ କହନ, ମନ ମନଛାର ଜିନିଷ ପୁରା ସବୁ, ଅଲ୍ ଟୋଟାଲ ଫ୍ୟାମିଲି ସପ୍ ଏ। ବାକି ନିନିର୍ ଲାଗି ଇଟା ଉପରକେ ଆସବାର ପଡଲା ଆମକେ। ଉପରେ ଦେଖୁଛୁଁ ଯେ କେତେ ବଡ଼ ଦୁକାନ, ଉପରେ ବି ତଲେ ବି। ତ ନିନିର୍ ଲାଗି ଯେତ୍କି ଫ୍ରକ୍ ଦେଖେଇଦେଲେ ଯେ ବୁଆଗୁ, ମତେ ତ ଏନ୍ତା ଲାଗୁଥିଲା ସବୁ ନେଇଯାତି ଆଉ ନିନିକେ ଦିନକ ଦିନ ଗୁଟେ ଗୁଟେ ପିନ୍ଧଉଥିତି। ତ ନେବାର ଅଛି ମତେ ଦୁଇଟା, ବାକି ତ ରାୟପୁର ତାର ବାପା ବହୁତଟେ ଆନିଛନ୍ ସବୁ, ସ୍ୱେଟର ବଗେରା ମାନେ ଫୁଲ୍ ସ୍ଲିଭ୍ସ ବାଲା। ଆଉ ଫ୍ରକ୍ ଟେ ଦେଖବେ, ଏନ୍ତା ଛୁଆ ମାନଙ୍କରଟା ସ୍ଲିଭଲେସ୍ ହିଁ ଆଏସି ଆର୍ ହେନ୍ତା ହିଁ ଭଲ୍ ଦିଶସି। ଦେଖୁନ୍ ତ କେତେ କ୍ୟୁଟ୍ କ୍ୟୁଟ୍ ଫ୍ରକ୍ ମାନେ ଦେଖଉଥିଲେ, ସୁନ୍ଦର ସୁନ୍ଦରଟା ପୁରା ସବୁକେ ନେଇଯାତି ବଲି ଲାଗୁଥିଲା। ବାକି କାଁ କରବେ, ଦୁଇଟା ନ ନେବାର ଅଛେ, ହେନ୍ତେ ତ ନିନିଟା ଭରିଛେ ବହୁତଟେ। ଆଉ ଇହାଦେ ବେଶୀ ଏନ୍ତାଟା ପିନ୍ଧି ବି ନାଇଁ ପାରେ, ଥଣ୍ଡା ଦିନେ। ତ 2 ଦିନର ଲାଗି ନେମି, ଖାଲି କ୍ରିସମସର ଲାଗି ଆଉ ନ୍ୟୁ ଇୟରର ଲାଗି ଗୁଟେ ଗୁଟେ ନେମି। ତ ଦେଖୁନ୍ କେତେ କ୍ୟୁଟ୍ କ୍ୟୁଟ୍ ଫ୍ରକ୍, ମତେ ଏନ୍ତା ଲାଗୁଥିଲା ଫିର୍ ମୁଇଁ ଛୋଟ ହେଇଯାତି ଆର୍ ସବୁକେ ପିନ୍ଧି ପକାତି ବାଗିର ଲାଗୁଛେ। ବାକି କିଛି କଥା ନାଇଁ, ଇ ଲୋକର ସଉକ୍, ଇ ଲୋକର ଛୁଆ ନ ପୁରା କର୍ମା, ହେନ୍ତା କଥା ନାଇଁ ସେ କେଁ। ଆଉ ମୁଇଁ କହେଲି ଯେନ୍ତା ଫ୍ୟାସନ୍ କେ ଫ୍ୟାସନ୍ ବି ହେଇଯିବା, ଆଉ ଫୁଲ୍ ସ୍ଲିଭ୍ସ ବାଲା କେନ୍ତାଟା ଅଛେ ଟିକେ ଦେଖ ବୋଇଲି। ବାକି ମତେ ଫ୍ରକ୍ ହିଁ ପସନ୍ଦ ଆଏସି ଛୁଆମାନକେ ପିନ୍ଧାବାର୍ ଲାଗି। ତ ଇଟା ଦେଖଉଥିଲେ ସେ ଦାଦା, ଦେଖୁନ୍ ଏନ୍ତାଟା ଦେଖାଲେ। ଇଟା ଗୁଟେ ସ୍କର୍ଟ ଟେ ଦେଖୁନ୍, ଆଗୁ କେନ୍ତା ଦିଶୁଛେ, ମେରୁନ୍ ଆଉ ହ୍ୱାଇଟ୍ କଲର୍ ର କମ୍ବିନେସନ୍। ମତେ ଲାଗୁଥିଲା ଏଟାକେ ଉଠେଇ ନେଇଯାତି, କେତେ କ୍ୟୁଟ୍ ସା ସ୍କର୍ଟ ଏ ଦେଖୁନ୍। ଆଉ ଉପରଟା ଟିକେ ଦେଖିଲି ଯେ ତାର ଟପ୍ ଯେନ୍ଟା କି ନିନିକେ ଟିକେ ବଡ଼ ହେବା ବୋଇଲେ ଚାଲଲେ ବି ଲାଗବା ତେଲ୍ ବୋଇଲେ ଇହାଦେ ନୁ ହେତେ ବଡ଼ଟା ନେଇକରି କାଁ କରମୁ। ଆଉ ଇହାଦେ ଇଟା ପଲେଇ ଆସଲି ମୋର୍ ଲାଗି କୁର୍ତ୍ତି ଦେଖବାର୍ ଲାଗି। ତ କାହା କାହାକେ କେନ୍ କେନ୍ଟା ପସନ୍ଦ ଆସୁଛେ ଟିକେ କମେଣ୍ଟ କରିକରି ବତାବେ। ଆଉ ମୁଇଁ କେନ୍ଟା ଆନିଥିମି ପସନ୍ଦ ଆସିଥିବା ଯେ ଟିକେ କମେଣ୍ଟ କରବେ ଫ୍ରେଣ୍ଡସ୍। ତ ହେଟା ମୋତି ମାନେ ଲାଗିଥିଲା, ହେତର ଲାଗି ନାଇଁ ବୋଇଲି, କାଁଜେ ନିନିକେ ଧରଲେ ଫିର୍ ଗଡ଼ି ଗୁଡ଼ା ଯାଏସି। ହେତର ଲାଗି ହେନ୍ତାଟା ନାଇଁ, ପ୍ରିଣ୍ଟ ବାଲା ଦେଖ ବୋଇଲି ଯେ ଇଟା ଦେଖୁନ୍ ପୁରା ଦିଶୁଛେ କି ନି, ପୁରା ସମ୍ବଲପୁରୀ ପ୍ରିଣ୍ଟ ଏ ବାଗିର୍ ଦିଶୁଛେ କି ନି, ବାକି ନାଇଁ ସେ। ଇଟା ମୁଇଁ ଏନ୍ତାଟା ଦେଖିଲି, ମତେ ପସନ୍ଦ ଲାଗଲା, ତ ଇଥିରୁ ବି ଗୁଟେ ଆନିଛେ। ଆଉ କେନ୍ କେନ୍ଟା ଆନଲି ଯେ ଲାଷ୍ଟରେ ଆପଣ ମାନକେ ବତାମି ନେକ୍ସଟ ଭିଡିଓରେ। ତ ଇଟା ଆମର ନିନି ମେନିକ୍ୱିନ୍ ମାନକର ସାଙ୍ଗେ କାଁ କାଁ କଥା ଲାଗୁଛେ ଯେ ଚାଲୁନ୍ ଆପଣ ମାନକେ ଶୁନାମି। ତ ଶୁନଲେ ଫ୍ରେଣ୍ଡସ୍, ଆମର ନିନି କଥା ଲାଗୁଥିଲା ପୁତଲି ମାନକର ସାଙ୍ଗେ, ଦେଖୁଥିଲା ହେଟାକେ ଆଉ ତାର ବାପାକେ କହୁଥିଲା ହ୍ୟାଡେ ଯଉନ ଯଉନ ବୋଲି ରଡୁଥିଲା ବୋଇଲେ ହେନ୍ତା ହେଟାକେ ଦେଖି ଦେଖି ତ ଆସଲେ ବେଲେ ହେଟା ହେନ୍ତା ଚିଲ୍ଲଉଥିଲା ପୁରା ଦୁକାନ ସାରା, ଏତେ ରଡୁଥିଲା ଯେ ବାଗୁ ନେ କହୁନ, ଦୁକାନର ସବୁ ଲୋକ ଆମର ନିନିକେ ଦେଖୁଥିଲେ। ତ ସରିଗଲା ଫ୍ରେଣ୍ଡସ୍ ଆମର ସପିଂ, କାଣା କାଣା ଘିନଲି, କାଣା ଆନଲି ଯେ ମୁଇଁ କିନି ନେକ୍ସଟ ଭିଡିଓରେ ବତାମି। ଆଉ ଭିଡିଓ ଭଲ୍ ଲାଗଲା, ମୋର୍ ବ୍ଲଗ୍ ଭଲ୍ ଲାଗ୍ସି ବୋଇଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟେ କରିଦେବେ। ଭିଡିଓ ଦେଖସନ୍ ଆଉ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦେଉନ୍। ଟାଟା, bye bye.